Hey guys, welcome back to the channel. ଆପଣମାନେ ଦେଖୁଛନ୍ ଟ୍ରାଭେଲର ବିଭୁ। ଆଉ ଆଜ୍ ହେଲା ବୁଧବାର, ଆଉ ଏଖେନ୍ ବଜିଗଲାନ ରାତିର୍ 11। ଆଉ ଚାଲୁନ୍ ଦେଖମା ଏଖେନ୍ କାଣା କାଣା କରୁଛନ୍ ମ୍ୟାଡ଼ାମ୍। କାଲି ପୂଜା ପୂଜି କରବାର୍ ଲାଗି, ମାନେ କାଲି ଗୁରୁବାର ଆଏ, ତ ଅବଭିୟସଲି ଝୁଟି ପକଉଥିବେ। ଦେଖିପାରୁଥିବେ ଏନ୍ତା ଝୁଟି ପକା ହେଇଛେ, ଏସବୁ ଝୁଟି ପକା ହେଇଛେ। ରନ୍ଧା ଘରେ ପକେଇଦେଲ। ବେସ୍, ବଢ଼ିଆ ଦେଖାଯାଉଛେ। ଏ ସବୁନି ଟିକେ ଭଲ୍ ବନେଇଛନ୍ ନା ହୋ? କାଲ୍ ସକାଲେ କେନ୍ତା ଦେଖାଯିବା, ଫିର୍ ଦେଖମା। ଟିକେ ଶୁଖି ଭଲ୍ କରି। ଏଇଟା ହଉଛେ ଆମର ବାଲକୋନି, ଇନେ ବି କିଛି ଝୁଟି ପକା ହେଇଛେ। ଆଉ ଷ୍ଟାର୍ଟିଂଟା ଇଆଡ଼େ ହେଲା। ପୂଜା ପୂଜି କରବାର୍ ଲାଗି ସବୁ ଜିନିଷ୍ ପତର୍ ଯୁଗାଡ଼ କରିଦେଲେନ ଅଧା ଅଧି। କାଲ୍ ସକାଲେ କିଛି ଯୁଗାଡ଼ କରିକିରି ଫିର୍ ପୂଜା ଷ୍ଟାର୍ଟ କରବେ। ତ ଚାଲୁନ୍, କାଲ୍ ସକାଲେ ଭେଟ୍ ହେମା। ଆଜିର୍ ଲାଗି good night. So hey guys, good morning. ସକାଲୁ ସକାଲୁ ମୁଇଁ ଦୁବ୍ ଘାସ ଆନବାର୍ ଲାଗି ଯାଇଥିଲି। ଆଉ ଝୁଟି ଦେଖି ପାରୁଥିବେ କେନ୍ତା ଦିଶୁଛେ ମୋର୍ ସାଇଡ଼ରେ। ଯେହେତୁ ଗୁରୁବାର ଏ, ଦେଖି ପାରୁଥିବେ କେତେ ବଢ଼ିଆ ଝୁଟି କରାହେଇଛେ। ଇଟା ଆମର୍ ଫାର୍ଷ୍ଟ ଝୁଟି। ଇଆଡ଼େ ଆମର୍ ମ୍ୟାଡ଼ାମ୍ ମାନେ ପୂଜା ଲାଗି ବାହାରି ଗଲେନ। କାଲ୍ ରାତି ଦେଖିଥିବେ କେତେ ସାରା ଝୁଟି କଟା ହେଇଥିଲା, କିନ୍ତୁ ଶୁଖିକରି କେତେ ବଢ଼ିଆ ଦେଖାଯାଉଛି। ଆଉ ପୂଜା ଆମର ଆରମ୍ଭ ହେଇଗଲାନ ଭୋର୍ ସକାଲୁ ସକାଲୁ। ଦେଖିପାରୁଥିବେ ଦୀପ ଲଗା ହେଇଗଲାନ, ସିଆଡ଼େ ଏଖେନ୍ ତାଙ୍କର୍ ଫୁଲ୍ ଚନ୍ଦନ ଯାହା ଦେବାର କଥା ଦଉଛନ୍। ତ ପୂଜା ସରିଯାଉ, ତାରପରେ ଫେର୍ ଥରେ ଆମର୍ ଘରେ କାଣା ବନା ହଉଛି ଦେଖମା, ଖାଇବାର୍ ପିଇବାର୍ ଲାଗି। ଆଜି ବି ତ ମ୍ୟାଡ଼ାମ୍ କିଛି ସ୍ପେଶାଲ୍ କରିଥିବେ ଲାଗୁଛେ। ଦେଖୁନ୍ ବାଲକୋନିର କାଲ୍ ରାତି କେନ୍ତା ଦେଖାଯାଉଥିଲା, ଏଖେନ୍ କେନ୍ତା ଦେଖାଯାଉଛି। କେତେ ବଢ଼ିଆ ଲାଗୁଛେ। ତ ଦେଖିପାରୁଥିବେ ପୂଜା ଆରମ୍ଭ ହେଇଗଲାନ। ଇଆଡ଼ୁ ଦେଖି ଆମେ ସିଧା ସିଧା ଯିମା। ଏ ଦୀପ ଲାଗିଗଲାନ। ଇନେ ବି ଦୀପ, ସରି, ଇନେ ବି ତାର୍ ମାନେ ଫୁଲ୍ ଦେଇକରି ପୂଜା ହେଇଗଲାନ। ଯେନ୍ ଯେନ୍ ଲକ୍ଷ୍ମୀଙ୍କର, ମାନେ ଶ୍ରୀ ଲକ୍ଷ୍ମୀଙ୍କର ଯେନ୍ ଝୁଟି ସବୁ କଟା ହେଇଛେ, ସବୁ ଜାଗାଥି ପୂଜା କରାହଉଛି। ତାର୍ ମାନେ ପୂଜା ହେଇ ସାରଲାନ। ତ ଏଖେନ୍ ଆମର୍ ଯାହା ଯାହା ଦେବାର୍ କଥା ଧୂପ୍ ଦୀପ୍ ଇଠାନେ ଦିଆ ସରଲାନ, ଆଉ ଏଖେନ୍ ବହି ପଢ଼ାପଢ଼ି ଚାଲିଛେ। ତ ଏନ୍ତା ହିଁ କିଛି ଲକ୍ଷ୍ମୀ ପୂଜା ଆମର୍ ଘରେ ଚାଲିଛେ। ତ ବର୍ତ୍ତମାନ ପୂଜା ପୂଜି ସରିଗଲାନ, ଆଉ ଯାଉଁ ଯିମା, ଏଖେନ୍ କାଣା କାଣା ବନା ହେବା ଖାଇବାର୍ ଲାଗି ଦେଖମା। କାଣା କାଣା ବନଉଛ ଆଏଜ୍? ପିଠା ପୁଠୁ ବନଉଛ କି ନି ବନାବାର୍? ଖିରି? ଏତେ ଖିରି ବନାବ? ଏଥି କାଣା ବନବା? ନର୍ମାଲ ଖିରି। ଇନେ ଅଛେ ଚନା। ଦେଖି ପାରୁଥିବେ କାଣା କାଣା ପଡ଼ିଛେ ଏଇଟା। ଏଇଟା ଖାଲି ପାଏନ୍, ତାପରେ ଇଲାଇଚି ଆଉ ତେଜପତର। ପତର, ଚିନି ପଡ଼ିଛେ, ନୁନ୍ ପଡ଼ିଛେ, ଆର୍ ଅନ୍ନପୂର୍ଣ୍ଣା ପତର। ଅନ୍ନପୂର୍ଣ୍ଣା ପତର ଟିକେ ପଡ଼ିଛେ। ଆଉ ଇନେ ଗୁଲା ହଉଛେ ଅମୁଲ। ଇନେ ଚାଉଲ କାଲଠାନୁ ବତରାଲା ହେଇଥିଲା, ଅରୁଆ ଚାଉଲ। ଆଉ ଇନେ ଯେନ୍ ଅମୁଲକେ ଗୁଲା ହେଇଥିଲା, ଇନେ ପକେଇ ଦିଆ ହେଲା। ଆଉ ଫୁଟଲା ପରେ ଏଖେନ୍ ଦେଖୁନ୍, ଚାଉଲକେ ପକା ହେବା। ନଡ଼ିଆ କଟା ହେଇଥିଲା, ତାକେ ଫେର୍ ଗ୍ରାଇଣ୍ଡର ଜାର୍ରେ ପକା ହଉଛେ। ଗ୍ରାଇଣ୍ଡର ଜାର୍ରେ ପକେଇକିରି ତାକେ ଗ୍ରାଇଣ୍ଡିଙ୍ଗ କରାହେବା, ତାରପରେ ଦେଖମା। ଏଥି ବି ଇଲାଇଚି କିଛିଟା ପକା ହଉଛେ। ଆଉ ଏଥି ଦେଖି ପାରୁଥିବେ, ଚନା ବସା ହେଇଛେ ପ୍ରେସର କୁକର ଥି। ପାଏନ୍ ବସା ହେଇଛେ, ଏଥିକେ ଖାଲି ନୁନ୍ ଟିକେ ହାଲକା ଦିଆହେଲା। ଚିନି ଦେଇ ଦିଆଗଲା, ସ୍ୱାଦ ଅନୁସାର ଚିନି ଦିଆହେବା। ଆଉ ଏଥି ଦୁଇ ପ୍ରକାର କାଣା ପିଠା ବନବା କହୁଛନ୍, ଦେଖମା କାଣା କାଣା ବନବା ଯେ। ଆଉ ଏଖେନ୍ ଇଟା ଦେଖି ପାରୁଥିବେ, ବଲକି ଗଲାନ ପାଏନ୍ଟା। ଏଥି ଚାଉଲ ପକା ହେବା, ଚାଉଲ ଗୁଣା ଆଗରୁ କରା ହେଇକି ରଖା ହେଇଥିଲା। ମାନେ ଘାଣ୍ଟି ଘାଣ୍ଟି ପକେଇ ହେବା, ଯେନେ କି ତାର୍ ପାକ୍ ବନବା। ତାରପରେ ଯାଇକରି ଯେନ୍ ଦୁଇଟା ପ୍ରକାର ଯେନ୍ ବନବା କହୁଛେଁ, ଗୁଟେ ହଉଛେ ମଣ୍ଡା ପିଠା, ଗୁଟେ ହଉଛେ ସାଉଁଲି ପିଠା। ତ ଦୁଇଟା ପିଠା ବନା ହେବା। ଆଉ ଇଆଡ଼େ ଦେଖି ପାରୁଥିବେ, ଆମର ଖିରି ବି ହେଇ ଆସଲାନ, ନର୍ମାଲ ଖିରି। ତାର ମାନେ ଏଠି କିଛି ମିଲ୍କମେଡ୍ ନି ପଡ଼ି, କିଛି ଏକ୍ସଟ୍ରା ଜିନିଷ ନି ପଡ଼ି, ଖୁଆ ନି ପଡ଼ି, ନର୍ମାଲ ଚିନି ଆଉ ଅମୁଲ। ଆଉ ଇଟା ଗୁଟେ ପତରଟେ ପଡ଼ିଛେ, ଯେନ୍ ମାନେ ଜାନିଥିବ ତ ଭଲ୍ କଥା, ନି ଜାନି ବେଲେ ମୁଇଁ କହି ଦଉଛେଁ। ଇତାର ନାଁ ହଉଛେ ଅନ୍ନପୂର୍ଣ୍ଣା। ଇତାର ଗଛଟା ପୁରା ଘାସ ଲେଖେ ଥିସି, ମାନେ ଜଷ୍ଟ ହାଲକା କାଜୁ ବି ଟିକେ ପକା ହେଇଛେ। ଆଉ ଦେଖି ପାରୁଥିବ, ଇଆଡ଼େ ତାର ମାନେ ପାକ୍ ବନା ହଉଛେ, ହାଲକା ହାଲକା ଗୁଣା ପକେଇ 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 ଏନ୍ତା ଘାଣ୍ଟବାର ଅଛେ। ଆଉ ଅଟା ଲେଖେ ପୁରା ସଫ୍ଟ ହେଇଯିବା, ଯେନ୍ଟା କି ଆମେ ଗୋଲ ଗୋଲ କରିକିରି ଯେନ୍ସି ଟାଇପ୍ର ବି ପିଠା ବନେଇ ପାରମା। ଗାଇସ୍, ଫାଇନାଲି ଇଠାନେ ଆମର ଯେନ୍ ପାକ୍ ବନା ହେଇଥିଲା, ବନା ଚାଲିଥିଲା, କିଛି ଏନ୍ତା ହେଇଛେ। ଆଉ ଇଠାନେ ଦେଖି ପାରୁଥିବେ, କଢ଼େଇ ବସା ହେଇଛେ। ଆଉ ଇଠାନେ ଇଡଲି ଛାଞ୍ଚ ବସା ହେଇଛେ, ଏତେ କିଛି ପାଏନ୍ ଅଛେ ଆଉ ଗରମ କରି ଦିଆଗଲାନ। ଦେଖୁଁ କାଣା କରାହେବା ଏଖେନ୍। ଆଉ ଇନେ ହେମଦସ୍ତା ଥି ଦେଖି ପାରୁଥିବେ, କିଛି ଇଲାଇଚି, ଗୋଲମରିଚ, ଏଟାକେ କୁଟା ହେବା, କୁଟଲା ପରେ ମିଶା ହେବା। ହାଲକା ସେ ଘି ପକା ହେଲା ଏଖେନ୍। ଆଉ ଇନେ ଯେନ୍ ନଡ଼ିଆକେ ଆମେ ଗ୍ରାଇଣ୍ଡିଙ୍ଗ କରୁଥିଲା, ଏ ନଡ଼ିଆକେ ଏଖେନ୍ ଇନେ ପକା ହେବା। ଏଥିରେ ତେଲ୍ ଥି ଦେଇକିରି ପକାଲେ ତାର୍ ଟେଷ୍ଟ ଗୁଟେ ଅଲଗା ଆଏସି, ଘି ଥି ପକାଲେ ତାର୍ ଟେଷ୍ଟ ଗୁଟେ ଆଉ ଟିକେ ଭଲ୍ ଆଏସି। ଯେ ଯେ ମାନେ ଘି ଖାଇବାର୍ ଲାଗି ପସନ୍ଦ ନି କର, ସେମାନେ ତେଲ୍ ପକେଇକିରି ବି ଏଇ ଟାଇପ୍ର କରିପାରବେ, କିଛି ଅସୁବିଧା ନିନ। ବର୍ତ୍ତମାନ ଏଥି ଗୁଡ଼୍ ଦିଆ ହଉଛେ, ଆପଣମାନେ ଚିନି ବି ଦେଇପାରବେ। ଯାହାକେ ଯାହାକେ ଗୁଡ଼୍ ପସନ୍ଦ ନିନ, ଚିନି ଦେଇପାରବେ। ଆଉ ଯାହାକେ ଯାହାକେ ଚିନି ନୁ ଗୁଡ଼୍ ବେଶୀ ଟେଷ୍ଟ ବାଲା ଲାଗ୍ସି, ମତେ ତ ଗୁଡ଼୍ ବାଲାଟା ବେଶୀ ଟେଷ୍ଟ ଲାଗ୍ସି, ହେଥିଲାଗି ଗୁଡ଼୍ ଦିଆ ହଉଛେ। ତ ଗୁଡ଼୍ ଦେଇ ସାରିକିରି ତାକେ ଘାଣ୍ଟି ଘୁଣ୍ଟା କରି ତାକେ ପାକ୍ ବନେଇ ଦେବାର ଅଛେ। ଆଉ ଇଆଡ଼େ ଯେନ୍ଟା ବନୁଛେ ମଣ୍ଡା ପିଠା, ଯେନ୍ଟା କି ଆମେ ଏଇନେ ଦେଖିଥିଲା ଗୁଟେ ଇଡଲି ଛାଞ୍ଚରେ ବସା ହେଇଛେ। ଆପଣମାନେ ଗୁଟେ ଡେକ୍ଚି ବି ନେଇ ପାରବେ, ଡେକ୍ଚିରେ କପଡ଼ା ବାନ୍ଧିକିରି ତାର ମାନେ ଦେଇ ପାରବେ। ତ ଇଟା କାଁ ହେବା ନା, ପାଏନ୍ଟା ଯେତେବେଲେ ପୁରା ଗରମ ହେବା, ଗୁଟେ ଆୱାଜଟେ ହେବା ସଁ ସଁ କରିକି, ତ ହେତ୍କି ଟାଇମ୍ ତକ୍ ତାକେ ରଖବାର୍ ଅଛେ। ତାରପରେ ଯେନ୍ ଧୂଆଁ ବାହାରବା, ହେତ୍କି ବେଲେ ତାର୍ ଭାଁପ୍ ଥି ବସାବାର୍ ଅଛେ। ଦେଖମା ଆଗେ କାଣା ହଉଛେ। ତ ଇଆଡ଼େ ଗୁଡ଼୍ ଦିଆ ଚାଲିଛେ। ଆଉ ଏଠାନେ ଯେନ୍ କୁଟା ହେଇଥିଲା, ମାନେ ଇଲାଇଚି ଆଉ ଗୋଲମରିଚ, ତାକେ ଏଠାନେ ପକା ହେବା ଏଖେନ୍, ଆଉ ଟିକେ ବଢ଼ିଆ ଫ୍ଲେଭର ଆନବାର୍ ଲାଗି। ଫାଇନାଲି ଗାଇସ୍, କିଛି ଡେରି ପରେ ଆପଣମାନେ ଦେଖିପାରୁଥିବେ, ଏଇନେ ପାଏନ୍, ଦେଖ କେତେ ଟିକେ ପାଏନ୍ ଅଛେ, ଆଉ ଭାଁପ୍ ଉଠିଗଲାନ ଏଠାନେ। ଆଉ ଏଠାନେ ଯେନ୍ ଆମର୍ ଗୁଡ଼୍ ଦେଇକିରି ପାକ୍ ବନା ହଉଥିଲା, କିଛି ଏନ୍ତା ବନିଗଲାନ। ଆଉ ଆପଣମାନେ ଦେଖୁନ୍, ଏଠାନେ ଏନ୍ତା ବି ଦେଇ ପାରବେ କିମ୍ବା କପଡ଼ା ବାନ୍ଧି ପାରବେ, ଯେନ୍ତା ଡେକ୍ଚିରେ ଇଡଲି ଛାଞ୍ଚର ଯେନ୍ ଥିସି, ତାର୍ ଛାଞ୍ଚର ଯେନ୍ ଇଡଲି ବନାବାର ଲାଗି ଯେନ୍ ଜାଗା ଥିସି, ହେଟା ବି ଦେଇକିରି ତାର୍ ଉପରେ ବି ଦେଇ ପାରବେ। ବାକି ଏନ୍ତା ଯଦି କର୍ମା, ଆମେ ଇ ଟାଇପ୍ର ଜିନିଷ୍ ଦେମା କିମ୍ବା କପଡ଼ା ଦେମା, ହେଲେ ଆମର୍ ଅତକା ପିଠା ଧରାବା, ଏକା ସାଙ୍ଗେ ହେଇଯିବା। ଆଗ ଦେଖି ପାରୁଥିବେ, ଇ ଟାଇପ୍ର ହାଥି ନି ଲଟକବାର କଥା, ହାଲକା ହାଲକା ଟିକେ ଟିକେ ଲଟକସି। ବେଲେ ଯେତେବେଲେ ଚିଟକିବେ, ଟିକେ ଟିକେ ହାତେ ପାଏନ୍ ଧରିକିରି ଚିଟକବାର ଅଛେ, ପାଏନ୍ ନି ହେଲେ ତେଲ୍ ଧରିକିରି ଚିଟକବାର ଅଛେ। ଆଉ ପୁରା ଗୋଲ ଗୋଲ ବନାବାର ଅଛେ। ତାର୍ ଭିତରେ ଇ ଯେନ୍ ନଡ଼ିଆର ଯେନ୍ କୁରା ବନା ହେଇଛେ, ନଡ଼ିଆ ପୁର କୁହାଯିସି, ଏଟାକେ ତାର୍ ଭିତରେ ପକାବାର ଅଛି। ତାର୍ ଗୋଲ ଗୋଲ ବନା ହେବା, ତାରପରେ ନଡ଼ିଆ କୁରା ଦେଇକିରି ତାକେ ଇଥି ଯେନ୍ ଇଡଲି ଛାଞ୍ଚେ, ଇଥି ରଖିକିରି ଢପା ହେବା। ତାପରେ ସିଝିଗଲା ପରେ ବାହାରବା। ଆଉ ଏଠାନେ ଗୋଲ କରି ଦିଆଗଲା। ଗୋଲ କରଲା ପରେ ଦେଖୁନ୍ କାଣା ହେବା ନେକ୍ସଟ ପ୍ରୋସେସ। ଯେନ୍ ପାଗଟା ଇଥି ପକେଇ ଦିଆଗଲା। ତାପରେ ପୁରା ବଢ଼ିଆ ସେ ଗୋଲ କରିକିରି ଗୁଟେ ଥାଲି ଥି ରଖିଦେମା। ସବୁଟା ମାନେ ମ୍ୟାକ୍ସିମମ୍ ରଖି ସାରଲା ପରେ ଏକା ସାଙ୍ଗେ ପକାମା, ନାହେଲେ ଗୁଟେ ଗୁଟେ ଯଦି ପକଉଥିମା ଇନେ ହେଲେ ଅଧା ସିଝି ଯାଇଥିବା ଆଉ ଅଧା ନି ସିଝେ। ବେଲେ ଏଠାନେ ଦେଖି ପାରୁଥିବେ କେନ୍ତା ଭାପ୍ ବାହାରୁଛେ। ଆଉ ଏଠାନେ ଆମକେ ସବୁ ଯେନ୍ ବନାଲା ଅଛେ, ଏଟାକେ ପକେଇ ଲାଗ୍ବା। ଦେବି। ଏନେ କିଛି ବିନା ନଡ଼ିଆ କୁରା ବାଲା ବି ବନା ହେଇଛେ, ଖାଲି ଗୋଲ ଗୋଲ କରିକିରି, ସେଟା ବି ବହୁତ ଟେଷ୍ଟ ଲାଗ୍ସି। ତାକେ ବି ପକେଇଦେମା। ହେଲା, ଢାପି ଦେମା। ଆଉ ଏଠାନେ ଯେତ୍କି ବଚିଥିଲା, ମାନେ କିଛି ବନା ହେଲା ଇଆଡ଼େ ଯେନ୍ ଚାଲିଛେ ଦେଖୁନ୍, ମଣ୍ଡା ପିଠା ଲାଗି, ଆଉ କିଛି ଯେନ୍ ଆମର୍ ଚାଉଲ୍ ଗୁଣା ରହିଗଲା, ତାକେ ଏଠାନେ ତେଲ୍ ଥି ଛନା ହେବା, ଯେନ୍ଟା କି ସାଉଁଲି ପିଠା କୁହାହେସି, ହେନ୍ତା ବନା ହେବା ଦେଖୁନ୍। ତ ପତଲା ପତଲା କରିକିରି ବନା ହେବା, ତାପରେ ଡାଇରେକ୍ଟ ତେଲ୍ ଥି ଛନା ହେବା। ତ ଏତ୍କି ପିଠା ହେଇ ସାରଲାନ ଅଲରେଡ଼ି। ପହେଲା ଭୋଗ ଲଗା ହେବା, ତାରପରେ ସଭେ ଖାଏମା। ଆଉ ଇଆଡ଼େ ମଣ୍ଡା ପିଠା ବି ହେଇଗଲାନ। ଟିକେ ଏଖେନ୍ ବନ୍ଦ କରିଦେମା, ଏଟା ବି ଭୋଗ ଲାଗ୍ବା, ତାରପରେ ଖାଏମା। ଖିରି ବି ତ ଇଆଡ଼େ କମ୍ପ୍ଲିଟ୍ ହେଇଗଲାନ। ସବୁଟା ଭୋଗ ଲଗାମା ଆଉ କାଣା, ଲାଷ୍ଟ ଖାଏମା। ବନ୍ଦ କରଲି ଏଟା। ସୋ ଗାଇଜ୍, ଫାଇନାଲି ଭୋଗଟା ଆମର ଚଢ଼ିଗଲାନ। ଦେଖି ପାରୁଥିବେ, ଏଇଠାନେ ଆମର ଭୋଗ ଚଢ଼ିଗଲାନ। ତାରପରେ ଏଖେନ୍ ଆମେ ଖାଏମୁ। ଆଉ ଗୁଟେ ଆଇଟମ୍ ଅଛେ ଆମର, ପୁରୀ ବନା ହଉଛେ। ଇଟା ଆମର ପୁରୀ ଜଗା ବାଲା ମେସିନ୍, ଇଟା ଗୋଲ ବନେଇକି ରେଡି ହେଇଯାଇଛେ। ଆଉ ଏଖେନ୍ ଡାଇରେକ୍ଟ ଛନା ହେବା। ଦେଖି ପାରୁଥିବେ, ଅଧା ଏଠାନେ ବେଲା ସରଲାନ, ଡାଇରେକ୍ଟ ପକାଲେ ଛାଡ଼ଲା। ଆମର ଖିରି ହେଇଗଲା, ଇଆଡ଼େ ପୁରୀ, ସାଉଁଲି ପିଠା, ବାବୁ ବସିଛେ, ସବୁ ବସିଛୁଁ। ଏଖେନ୍ ଗୁଟେ ପିଠା ନି ଆନି, ମଣ୍ଡା ପିଠା ଆନୁ, ଆନୁ ଖାଏମା। ଖିରି ଦେଖ, ପୁରା ନର୍ମାଲ ଖିରି ବନା ହେଇଛେ। ନୁନ୍ ଆଉ ଚିନିର ତାର ମାନେ ଠିକ୍ ସ୍ୱାଦ ଅନୁସାରେ ପଡ଼ିଥିବା, ବହୁତ ବଢ଼ିଆ ଲାଗ୍ସି। ପଲେଇ ଆଇଲା ଆମର ମଣ୍ଡା ପିଠା। ବହୁତ ଟେଷ୍ଟି ହେଇଛେ। ଆଉ ଆମର ଖିରି। ଖିରି ତ କହିଥିଲ। ଖିରି ବି ବହୁତ ଟେଷ୍ଟି ହେଇଛେ। ଖିରି ତ କହିଥିଲ। ସାଉଁଲି ପିଠା। ଏଇଟା ବି ବହୁତ ବଢ଼ିଆ ଲାଗୁଛେ। ତ ଏନ୍ତା ହିଁ କିଛି କହିଦେ। ତ ଏନ୍ତା ହିଁ କିଛି ଆଜିର ଭିଡ଼ିଓ ଥିଲା। ଲକ୍ଷ୍ମୀ ପୂଜା ଦିନ ଆମର ମଣ୍ଡା ପିଠା, ଖିରି, ପୁରୀ ଆଉ ସାଉଁଲି ପିଠାର। ତ ଭିଡ଼ିଓ ଯଦି ପସନ୍ଦ ଲାଗେ ତ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯଦି ମୋର୍ ଚ୍ୟାନେଲ୍ ନୂଆ ଅଛନ୍ ତ ସବସ୍କ୍ରାଇବ୍ କରୁନ୍। ଆଜିର ଭିଡ଼ିଓ ଲାଗି ଏତ୍କି, ଆଉ ଗୋଟେ ନୂଆ ଭିଡ଼ିଓ ଥି।